ଏଭ୍ରିୱାନ୍, ଜୟ ଜଗନ୍ନାଥ। ଆଉ ସମସ୍ତେ କେନ୍ତା ଅଛନ୍? ଭଲ୍ ଅଛନ୍ ତ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହିଁ ଥିବେ। ଆମେ ମାନେ ବି ସମସ୍ତେ ଭଲ୍ ଅଛୁଁ। ଏଇଟା ଆମର ଏଠି ସବୁ କିଛି ଫୁଲ୍ ମିଲସି। ଏଟା ସକାଳୁ ଉଠିକରି ସବୁ ଫୁଲ୍ ଟୁଲ୍ ଯାଇଛେ। ମାନେ ଇ ଭିତରେ ହିଁ ସବୁ କିଛି ଫୁଲ୍ ମିଲସି। ଆପଣମାନେ ଦେଖିପାରୁଥିବେ, ଏତେ ସାରା ଫୁଲ୍ ମିଲସି ସବୁ କିଛି। ଚାଲୁନ୍ ଦେଖମା ଆଉ ସମସ୍ତେ କାଣା କରୁଛନ୍ ଯେ। ଚାଲ। ଇନା କରୁଛେ ସୁନିତା। ଇଟଲି ମା ମାନକେ ଏଟା ଦେବାର୍ ଲାଗି ଏଟା ସବୁ। ଏଟା। ଇନା ସବୁ କିଛି ବଣ୍ଟନ କରୁଛୁ, ଲେକିନ୍ ମୁଇଁ ଏଠି ବସି ଦେଇଛେ। ଦେଖ ତ, ମୁଇଁ ଏତେ 45 କେଜି ଅଛେ ହେଲେ ବି ସୁନିତା ମତେ ବୁହି ନି ପାରବାର୍ ଇଟା। ଦେଖ। ମରିଗଲି ରେ ମଣିଷ। ରାନ୍ଧୁଛେ ପୁରା କଙ୍କଡ଼ା ଝୋଲ। ଇଟା କଙ୍କଡ଼ା ମାନେ ସବୁ ପଡ଼ିଛେ, ଦେଖିପାରୁଥିବେ ଆପଣମାନେ, ପୁରା କେତେ ସୁନ୍ଦର। ଇମା ର ବଟ ଛିଟକି ଯାଉଛେ, ଛେଟପେଲ କରିଦଉଛି ଯେ। ଇଟା ହଉଛେ କଙ୍କଡ଼ା ଝୋଲ, କଙ୍କଡ଼ା ଝୋଲ ଦେମେ। ଇଟା କାଣା ରାନ୍ଧିଛନ୍ କୁନ୍ତି ଦି? ଏବେ ଟିକେ ଖୁଲଗା। ଏଇଟା ଚିକେନ ମା। ଏତେ ସାରା ସେ ଭିତରେ ଟାଣ, ଭିତରେ ଟାଣ। ଏତେ ସାରା ଭାତ ଛାଣୁଛନ୍। ମା। ଇସ୍। ହଁ, ଇଦି ଏତେ ସାରା ତରକାରୀ ବନିକିରି, ମାନେ ତରକାରୀ ନି ବନି, ଏଟା ତେଲ୍ ଥି ଛାନିକିରି ପୁରା ରେଡି ହେଇଯାଇଛେ। ଏଟା ଆଲୁ, ଆଉ ଆଲୁ ଇଦି ପୁରା, ଆଉ ଇଦି ପୁରା ପନିର, ପୁରା ପନିର ବନିକିରି ରେଡି। ତାପରେ ଇଦି ବନୁଛେ ଖଟା, ଖଟା ବନୁଛେ ନା ଦି? ଇଦି ବନୁଛେ ଖଟା। ଏଟା କାଣା ବନୁଛେ? ହେଁ? ଏଟା କାଣା? ଲଉ, ଲଉ ବନୁଛେ। ଆରେ ସବୁ ଇଆଡ଼େ ବନାବନି ଚାଲିଛେ। ଆଉ ଇଦି ବନୁଛେ ପିଆଜ କଟିଂ ହଉଛେ, ଇଆଡ଼େ ପିଆଜ କଟିଂ, ପିଆଜ କଟିଂ ହଉଛେ। ଇଆଡ଼େ ମା ପନିର ନି ହବ ନା। ଏଖେନ୍ ଚାହା ଦବ? ସତେ? ଇ ମା, ଇ ମା, ଇ ମା। ସବୁ କିଛି ପ୍ରସ୍ତୁତି ଚାଲିଛେ। ଯାଉଁ, ଏଖେନ୍ ପଲଉଛେ। କଙ୍କଡ଼ା ଝୋଲ କେ କେ ଖାଇବ ଯେ କମେଣ୍ଟ କରବ, ମୁଇଁ ପଠେଇଦେବି। କହ ଗା, ଲାଇକ୍ କର। ସବସ୍କ୍ରାଇବ କର, ଲାଇକ୍ କର। ଆଉ? ଆଉ? ସେୟାର କର କହ। ସେୟାର କର। କମେଣ୍ଟ କର। କଲିଂ କର। ସବସ୍କ୍ରାଇବ କର। ସବସ୍କ୍ରାଇବ କର କହ। ସବସ୍କ୍ରାଇବ କର ତ। ସବସ୍କ୍ରାଇବ କରବ କହ। ସବସ୍କ୍ରାଇବ କରବ। ସେୟାର କରବ। ସେୟାର, ଏଁ? ସେୟାର କରବ। ସେୟାର କରବ। ଲାଇକ୍ କରବ। ଲାଇକ୍ କରବ। କମେଣ୍ଟ କରବ। କମେଣ୍ଟ କରବ। ଫଲୋ କର। ଫଲୋ କର।